ହ୍ୟାଲୋ, ହାଏ, ନମସ୍କାର, ମୁଇଁ ସୁନୀଲା, ଆପଣମାନକେ ସ୍ୱାଗତ କରୁଛେଁ ଫେର୍ ଥରେ ଫ୍ରେଶ୍ ବ୍ଲଗ୍କେ। ଆଉ ଏଖେନ୍ ଟାଇମ୍ ହେଇଯାଇଛେ ଇଭିନିଂର 4 ବାଜିଯାଇଛେ। ଯେନ୍ତା କି ଆପଣମାନେ ୟାର ପ୍ରିଭିୟସ୍ ବ୍ଲଗ୍ ଦେଖିଲେ, ତାରପରେ ଏଇଟା ମୁଇଁ କଣ୍ଟିନ୍ୟୁ କରିଦେଇଛେ। ହେ ବ୍ଲଗ୍ ଥିକେ ମୁଇଁ କହିଥିଲି ଆପଣମାନକେ ଦିନ ସାରାର ଭିଡ଼ିଓ ଦେଖାବି କହିକିରି, ବଟ୍ ମୁଇଁ ସେ ବ୍ଲଗ୍ରେ ଟୋଟାଲ୍ ଦିନ ସାରାର ଭିଡ଼ିଓ ନି ଆନି। ତ ଆଜ୍ ଆମର୍ ଘରକେ ଜଣେ ଆସୁଛେ, ହେଥିର୍ ଲାଗି ମୁଇଁ ବହୁତ ଖୁସି ଅଛେ। ଆଉ କିଏ ଆସୁଛେ, କାଣା, ହେଟା ମୁଇଁ ଆପଣମାନକେ ଭିଡ଼ିଓରେ ହିଁ ବତାବି। ସୋ ଆପଣମାନେ ୱେଟ୍ କରୁନ୍, ଦେଖିବେ। ଆଜ୍ ମୁଇଁ ବହୁତ ଖୁସି ଅଛେ, କାଏଁଯେ କି କହିଲେ ବହୁତ ଏକ୍ସାଇଟେଡ୍ ବି ଅଛେ, କାଏଁଯେ କି କହିଲେ ମୁଇଁ ଯାହା ଭାବୁଥିଲି ସେ ସବୁ ପୁରା ହେତେଲ୍ ହେତେଲ୍ ଯାଉଛେ। ତ କିଏ ଆସୁଛେ, କାହାର ଲାଗି ମୁଇଁ ଏତେ ଖୁସ୍, ହେଟା ଆପଣମାନେ ଭିଡ଼ିଓ ଦେଖିଲେ ହିଁ ଜାନିପାରବେ। ତ ଭିଡ଼ିଓ ଥିକେ ବନେ ରହୁନ୍। ଆଉ ଭିଡ଼ିଓଟା ଷ୍ଟାର୍ଟ କରବାର ଆଗରୁ କହିବି, ଯଦି ଚ୍ୟାନେଲ୍କେ ନୂଆ କରି ଆସିଛ ବୋଲେ ସବସ୍କ୍ରାଇବ୍ କରିଦେବ, ଭିଡ଼ିଓକେ ଲାଷ୍ଟ ତକ୍ ଦେଖ ବିନା ସ୍କିପ୍ କରିକିରି, ଆଉ କ୍ୟୁଟ୍ଟା କମେଣ୍ଟ ଗୋଟେ ଦେବା, ଲାଇକ୍ କରିଦେବା। ତ ଫାଇନାଲି ଇଟା ଆମେ ରେଡ଼ି ହେଇକିରି ବାହାରି ଯାଇଛୁ। ହଁ, ଫାଇନାଲି ଇଟା ଆମେ ରେଡ଼ି ହେଇକିରି ବାହାରି ଗଲୁନ। ଆଉ ଇଟା ଆମେ ଯାଉଛୁଁ ସୋନପୁରର ବସ୍ ଷ୍ଟାଣ୍ଡ, କାଏଁଯେ କି କହିଲେ ଆମର୍ ଘରକେ ଆସିଛନ୍ ଆଜ୍ ମେହମାନ, ଯେନ୍ଟା କି ଆପଣମାନଙ୍କର ୱେଟ୍ ରହେଲା, କିଏ ଆସୁଛେ କାଣା, ହେଟା ମୁଇଁ ଆପଣମାନକେ ଡିଟେଲ୍ସ ଦେଖାବି। ରିସିଭ୍ କରମୁ, କେନ୍ତା ଯିମୁ ଏମୁ ସବୁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ସୋ ଇଟା ଆମେ ବାହାରି ଗଲୁ ଫାଇନାଲି। ତ ଚାଲ ଫିର୍ ବାଟେ ବ୍ଲଗ୍ ବନାବି ହେଲେ ଦେଖାବି, ନି ହେଲେ ସିଧା ବସ୍ ଷ୍ଟାଣ୍ଡରେ ଦେଖା ହେବା। ପୁରା ଖୁସ୍ ଖୁସ୍ ଥି ଇଟା ବାହାରିଛୁଁ ନେବାର୍ କାଜେ। ବହୁତ ଏକ୍ସାଇଟେଡ୍ ଅଛେଁ ମୁଇଁ। ଆମର୍ ଘରକେ କୁନୁଆ ଆସୁଛନ୍, ମଜା ଆସିଯିବା, ଏନ୍ଜୟ କରମୁ। ଶୋଇବାର ଟାଇମ୍ ଯେ କଣ, ମୋର୍ ଛୁଆକେ ଟିକେ। ଇଟା ଆମର୍ ସୋନପୁର ହସ୍ପିଟାଲ ଅଫିସ। ଇ ଗଛଟା ଭଲ୍ ଦିଶୁଛେ ନା? ଆମେ ଇନକେ ଚାଉମିନ ଖାଇ ଆଏସୁଁ, ଭଲ୍ ଲାଗ୍ସି। ଷ୍ଟାର୍ଟିଂ ନିହା ହୁଏ। ଇଟା ଆମେ ଆସିଛୁଁ ବସ୍ ଷ୍ଟାଣ୍ଡକେ। କିଏ ଜାନେ? ଆଜ୍ଞା। ଜୁହାର ରେ। ଏ ମା, ଶୋଇ ହେ ଲଡ଼କି। ଏ ବୁଢ଼ୀ, ବୁଢ଼ୀ ଶୋଇଛେ ଆମର। ସୋ ଫାଇନାଲି ଇଟା ଆମେ ବସ୍ ଷ୍ଟାଣ୍ଡରୁ ରିସିଭ୍ କରିଦେଲୁ ମୋର୍ ଦିଦି ଆଉ ଆମର୍ ନନୀକେ। ଆଉ ଇଟା ଆମେ ଯାଉଛୁଁ, ଦେଖ ଇନେକେ ଶୁଇ ପଡ଼ି ଯାଉଛେ କେନ୍ତା, ବସ୍ ନୁ ଉତରଲା ଆଉ। ତ ଇଟା ପାଖେ ଗୁଟେ ଏନେକେ ବଢ଼ିଆ ଜିଲବି ବନାସି, ଏନେକେ ଆମେ ଯାଇଥିଲୁ ଜିଲବି ଆନି କାଜେ। ଓ, ଓ, ଏ ଦେ, ଏ ଦେ ରେ। ଏ ଦେ ଗୋ ଦେଖ, ଏ ଦେ। ଦେଖିଲୁ, ଘୁମୁଛେ। ଏଟା ସେ ସୁନ୍ଦର ଗୋଟେ ଘିନିଥିଲା ସାର୍ଟ ନେ। ଏ ଦେ ଆମର ବୁଢ଼ୀ ଆଏଲା, ଦେଖଲା ରେ। ତାରପରେ ଇଟା ହମକେ ଚପଲ କିନବାର ଥିଲା, ତ ହମେ ଇନେକେ ଚପଲ ଦୁକାନକେ ପଲେଇ ଆଇଲୁ। ଆଉ ଇଟା ଚପଲ ଘିନବାର କେ ଥିଲା ବେଲେ ଇଟା ଭିତରକେ ପଶି ଯାଇଛୁଁ ଫାଇନାଲି। ଆଉ ଇଟା ଦେଖୁନ୍, ସୀମାର ଲାଗି ଏକ୍ଚୁଆଲି ଚପଲ ନେବାର ଥିଲା ବେଲେ ଇଟା ଆମେ ପଶଲୁ। ତାରପରେ ଇନେକେ କିନି ସଜଉଥିଲେ ବେଲେ ଟିକେ ଲେଟ୍ କରୁଥିଲେ। ତାରପରେ ଦେଖୁନ୍ ଇନେକେ। ହାଏ, ହାଏ କର। ହାଏ, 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 ହାଏ କରିଦେ। ଏତ୍କି। ଏ ମାମା, ମାମା, ଏ ବୁଢ଼ୀ। ଏ ମାମା, ଦେଖ, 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 ମା। ଦେଖ, ମା। ଆଉ। ହାଏ। ହାଏ। ହାଏ ବେଟା। କେନେ ପଲେଇ ଆଇଲା ଗୋ? ଇନେ କେଭେ ଆସିଥିଲୁ କହ ତ? କେଭେ ଆସିଥିଲୁ କହ? ପେଟେ ଥିଲା। ଘୁମ ବୁଲିଛେ ନେ ରେ। ଜଏନ୍ କରି ଆସିଥିଲ ରେ। ହଏ ରେ, ମୋର୍ ଡ୍ୟୁଟି ଜଏନ୍ କରି ଆସିଥିଲା। ମା। ଖୁସି ଏନ୍ତା। ଓ ବେଟା, ଚାଚୁ, ଚାଚୁ, ଚାଚୁ ଗୋ, ଚାଚୁ ଗୋ, ଚାଚୁ ଗୋ, ଚାଚୁ ଗୋ, ତମେ ଚାଚୁ, ଆସ, ଏବେ, come, come here. One, two, three, three, four, five, six, seven, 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 eight. ହଁ। ଇଦିଆ, ଏ ସ୍ଥିତି। କାଇଁ ନାଇଁ। ଏ ବୁଢ଼ୀ, ଇତି ଦେଖ ତ, ହାଏ, ହାଏ। ହାଏ କରିଦେ, ହାଏ। ହାଏ, ହାଏ। ହାଏ ରେ। ଆଉ ଥରେ କରିଦେ ବେଟା। ହାଏ, ଏ ମା, ହାଏ। Stand up, stand up. Stand up. Stand up. Stand up. Stand up. ବାସ୍। ହାଏ। ହାଏ ମା, ହାଏ, ହାଏ ମା, ହାଏ। ଏ ମା, ହାଏ ଦେଖ। ତ ଆଇଜର ମେହମାନ ହଉଛନ୍ ଇମାନେ, ମୋର୍ ବେଟି ଆଉ ମୋର୍ ଦିଦି। ସୋ ଆଇଜର ବ୍ଲଗ୍‌କେ ଏହିନେ ଏଣ୍ଡ କରୁଛେଁ। ଆଉ ଭଲ୍ ଲାଗଲା ଯଦି ଲାଇକ୍, ସେୟାର, କମେଣ୍ଟ କରିକିରି ନିଶ୍ଚୟ ବତାବେ। ଆଉ ଯଦି ଚ୍ୟାନେଲ୍‌କେ ନୂଆ କରି ଆସିଛନ୍ ବୋଲେ ସବସ୍କ୍ରାଇବ୍ ଗୁଟେ କରିଦେବେ। ଆଉ हमर ननी କେନ୍ତା ଲାଗଲା କମେଣ୍ଟସ୍ କରିକିରି ନିଶ୍ଚୟ ବତାବେ। ତ ଆଇଜର ଭିଡ଼ିଓକେ ଏହିନେ ଏଣ୍ଡ କରୁଛେଁ, ଫେର୍ ଥରେ ନେକ୍ସଟ ବ୍ଲଗ୍‌ରେ ଦେଖା ହେବା। ଟାଟା।